ଜୋର ହାୱା ଟିକେ ଦେଖ। ଏ ଦେଖ ଗଛ୍। ଭୟଙ୍କର ସିନ୍ ଅଛେ ଓ। ପୁରା ସଲିଡ୍। ଉପରେ କଲା ବାଦଲଟା ପୁରା ବର୍ଷାର, ବାକି ତଲେ ପୁରା ତ ଗଜବ। ପାଇଲି ଦେଖ ଭାଇ, ଯାକେ ଯେତେ ପାଇଲି, ଆଉ ଇଆଡ଼େ ଖୁଜବାର୍ ଲାଗି ପଲେଇ ଆଇଲେନ ଲୋକ୍ ବାକ୍ ମାନେ। ଇଆଡ଼େ ମୁଇଁ ଲାଲ ଲାଲଟା ସାଇଡ୍ କରିଦେଇଛେଁ, ଆଉ ଇଟା କଞ୍ଚା। ଆଜି ବର୍ଷା ହଉଛେ, ତୁମେ ଦେଖି ପାରବ। ଏ ଭାଇ ରେ, ବହୁତ ଜୋର ହାୱା ଦଉଛେ ରେ ଭାଇ, ବହୁତ ଜୋର ପୁରା ୟାର। ବହୁତ ଜୋର, ଲାଇନ୍ ବି ପଲେଇ ଗଲାନ ୟାର ପୁରା। ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜି ପୁରା ମୌସମ ଖତରନାକ କରିଛେ। ଇଟା ଖରା ମାସ ଚାଲୁଛେ, ଲେକିନ ମୌସମ ପୁରା ଖତରନାକ ଅଛେ ନା। ଆଉ ଇଏ ଭାଇ ବହୁତ ଜୋର ହାୱା ଦଉଛେ, ପଛଆଡ଼େ ଦେଖି ପାରବ, ପୁରା ବହୁତ ଜୋର ହାୱା ଆଉ ବର୍ଷା ହାଲକା ହାଲକା ହଉଛେ କହ ତ, ଲେକିନ ହାୱା ଯେନ୍ ବତରେ ଦଉଛେ, ଆମର ଟିନା ଘାଡ଼ କରିକି ଉଡ଼ି ଯାଉଛେ। ଫସନୁ ନା ହୋ। ମୌସମ ଦେଖ ୟାର, ମୌସମ, ଓ ଭାଇ, ଗଜବ ମୌସମ ଅଛେ। ଏ ବାବୁ, ସ୍ଲିପ୍ ହେଇଯାଇଛି ଦିନରେ ଭାଇ। ଇଏ ଏଟା ଗଜବ ହାୱା ଦଉଛେ ହୋ। ମୌସମ ଦେଖ, ପୁରା ସଲିଡ୍ ଅଛେ। ଏନ୍ତା ମୌସମ ମତେ ବହୁତ ଭଲ ଲାଗ୍ସି। ସବୁଆଡ଼େ ପୁରା ହାୱା। ଆହା, କରୁଛ କାଁ? ଆଦେ ଆମର ଗେଟ୍ ଦେଖ ରେ ଭାଇ। ଏ ଭାଇ, ଗେଟ୍ ଦେଖ, ଗେଟ୍। ପୁରା ଭିଜି ଗଲି ଭାଇ, ଥଣ୍ଡା ଲାଗୁଛେ। ଆମର ଗେଟ୍ ପୁରା ପଡ଼ି ଯାଉଛେ ଏଟା। ଆଉ ଫୁଲ୍ ଜୋର ହାୱା ଦଉଛେ ପୁରା, ବହୁତ ଜୋର। ଜୋର ହାୱା ଦଉଛେ ଦେଖ। ଏ ଦେଖ ଗଛ୍। ଗଛ୍। ଆରେ, ଆରେ, ଫେର୍ ଗେଟ୍ ପଲେଇ ଆଲା, ଫେର୍ ଗେଟ୍ ପଲେଇ ଆଲା। ତ ଏଇଟା ଗେଟ୍ ଆମର ପୁରା ବହୁତ ଜୋର ପଡ଼ି ଯାଉଛେ, ଇଟା ଦେଇ ଦେଇଛେ। ଲେକିନ୍ ଏନ୍ତା ମୌସମ ମତେ ବହୁତ ଭଲ ଲାଗ୍ସି ରେ ଭାଇ। ହର୍ ବରଷ ହେସି କହ। ଯେତେବେଲେ ଖରା ମାସ ଢୁକସି ତ ହେସି ରେ ଭାଇ। ଏଛେନ୍ ଟିକେ ଉଜାଲା ହେଇଗଲା, ବାକି ବହୁତ ଅନ୍ଧାର ଥିଲା ଏତେବେଲେ। ତ ମୁଇଁ ତ ପୁରା ଭିଜି ଗଲି ରେ, ଭିଜି ଗଲି। ଟିକେ କମଲା ଆଜ୍ଞା, ଫିଲହାଲ ଦେଖି ପାରବ ପୁରା ଡାଉନ୍ ହେଇଗଲା। ବର୍ଷା ବି ଛାଡ଼ିଗଲା ଆଉ ହାୱା ତୁଫାନ ବି ଛାଡ଼ିଗଲା। ଲାଗୁଛି କି ଆଉ ହେବା ତାଲି। ଲେକିନ୍ ବହୁତ ଭଲ ଲାଗଲା ରେ ଭାଇ, ଯେତେ ହେଲା ଟିକେ ବି ହେଲା, ଲେକିନ୍ ବହୁତ ଭଲ ଲାଗଲା। ତ ଭିଉ ଦେଖି ପାରବ, ପୁରା ଗଜବ ଭିଉ। ତ ଏଛେନ୍ ମାଟି ମାନେ ଟିକେ ଶାନ୍ତି ହେଇଗଲେ, କାଏଁ କି ଫେର୍ ଷ୍ଟାର୍ଟ ହେବା ଖରା ମାସ ନା, ହେଥିର୍ ଲାଗି। ତ ଭିଉ ଦେଖି ପାରବ, ପୁରା ଗଜବ ଭିଉ। ୱାଓ, ସାଉଣ୍ଡ ରେ ଭାଇ। ତା ଯେତେବେଲେ ବିଜଳି ଏନ୍ତା ହେସି, ଗିଡ଼ଗିଡ଼ାସି ବୋଲେ ଆମେ ଛୁଆ ବେଲେ କାଣା ହଉ କି ଉପରେ କିଏ ଜଣେ ପଥର ଠେଲୁଥିବା ଭାବସୁଁ। ଦେଖଲା ଏଇଟା କେନ୍ତା ହେସି ଯେ ଆଜି ତକ୍ ନୁହେଁ ଜାନିଥିଲି। ବିଜଲି କେନ୍ତା କରି ଏନ୍ତା ସାଉଣ୍ଡ କରସି। ଚାଲ ଯିମା ଆମ୍ ବେଟି। ଆମ୍ ବହୁତ ଜୋର ପଡ଼ିଥିବା ରେ ଭାଇ, ଯାହାକି ଯେତେ ଆମ୍ ପଡ଼ିଥିବା। ଦେଖମା, ଅଲଗା କି ବେଟି ନାଇଁ ଦେଇଥାଉନ। ମତେ ଲାଗୁଛେ ବେଟି ପକେଇଥିବେ ବୋଲି। ଦେଖ, ଏନ୍ତା ଛୋଟ ଛୋଟଟା ବହୁତ ଭଲ ଲାଗ୍ସି ଏନ୍ତାଟା। ଧୁଇ ଧୁଇ ଖାଇବ ବୋଲେ ମସ୍ତ ଲାଗ୍ବା। ଧୁଇ ଧୁଆ କରି ଉଛଲେ ଉଛଲା କରି। ଏ ଦେଖ ଟିକେ। ଧୁଇ ଧୁଆ କରି ଉଛଲେ ଉଛଲା କରି ଖାଏଙ୍ଗି। ନୁନ୍ ମିର୍ଚା ବଟାଏଙ୍ଗି। ଏ ଭାଇ, ବଡ଼ ବଡ଼ଟା ହେଇଛି ରେ। ତ ଏଇଟା ଆମର ଇନ ଟିକେ ବଡ଼ ବଡ଼ ଗଛ ହେ। ଆସୁନ୍ ସାର୍, ଗୁଟେ ବଡ଼ଟା ମିଲିଗଲା ଦେଖ। ଇଏ ବାରି ଯାକି ରେ ପଡ଼ିଛି ରେ, ବାକି ଫାଟି ଫାଟି। ଯେତେ ପାଇଲି ଦେଖ ଭାଇ, ଯାକି ଯେତେ ପାଇଲି, ଆଉ ଇଆଡ଼େ ଖୁଜବାର୍ ଲାଗି ପଲେଇ ଆଇଲେନ ଲୋକ୍ ବାକ୍ ମାନେ। ଆଦେ ଗୁଟେ ଛୁଆଟେ ବେଟୁଛେ ଦେଖ। ପାଇଗଲି ରେ ଭାଇ, ଏତେଟେ ଆମ୍। ଆଉ ଏଇଟା ବନମା ଆମ୍ ପୁଡ଼ା, ଆମ୍ ପାନି, ଆମ୍ ଚଟନି ସବୁ ବନାମା ନାଇଁ କେଁ। ଏତେଟେ କାଫି ହେ, ବାକି ଆହୁରି ବହୁତଟେ ପଡ଼ିଥିଲା, ବଟ୍ ଫାଟି ଫାଟି ହେଇଥିଲା ଏତେଟେ। ମୁଇଁ ଗୁଟେ ଯୁଡ଼େ ତ ଭଲଟା ବି ପାଇଛେଁ। ତ ପାଇଲି ରେ ଭାଇ, ଓ ଭାଇ, ଆମ୍ ଚଟନି ବନାମା, ଆମ୍ ଚଟନି। ବେସ୍। ଆଉ ଗୁଟେ ଜାଗା ପଲେଇ ଆଇଲି ଆମ୍ ବେଟବାର୍ ଲାଗି, ଇଟା ଆମର୍ ରିଙ୍ଗ ରୋଡର ସାଇଡ୍ ସାଇଡ୍। ଆଉ ଇନୁ ଇଂରାଜୀ ତେତେଲ କହେସୁଁ ଇଟାକେ। ତ ଇଟା ବି ବେଟୁଛେଁ ଆଜ୍ଞା, ଗଜବ ଗଜବଟା ବଡ଼ ବଡ଼ଟା ହେଇ, ଲାଲ ଲାଲଟା ବି ହେଇ। ଏ ଦେଖ, ଅଧା ତ ବହୁତଟେ ପଡ଼ିଯାଇଛେ ତଲେ। ଦେଖ, ଇଟା ହ୍ୱାଇଟ୍ ହ୍ୱାଇଟ୍ଟା ଯେତେ ପଡ଼ିଯାଇଛେ, ଫାଟି ଫୁଟା ହେଇଛେ। ତ ପାଇଲି ନ କହ ତ ବହୁତଟେ। ଆଉ ଟିକେ ଖୁଜି ଦେଖୁଛେଁ, ଭାଇଲ୍ ମିଲିଗଲା ହେଲେ ଭଲ୍ ଲାଗ୍ସି ତ। ଇଟା ହେ ଗଛ୍ ଆଦେ। ତ ଇନୁ ବି ଦେଖ ଆମ୍ ଅଛେ, ବାକି ବହୁତଟେ ଫାଟି ଫୁଟା ହେଇଛେ, କାଏଁ କି କାର୍ ମାନେ ଚେପେ ଚୁପା ଦେଇଛେ ତ। ବଡ଼ ବଡ଼ଟା ଇନୁ ବି ପଡ଼ିଛେ। ଇନୁ ତ ବହୁତଟେ ନୁକସାନ ହେଇଛେ ରେ ଭାଇ। ଏ ୱାଗୁ, ଏତେ ହ୍ୟାଣ୍ଡସମ୍ ହେଇଗଲି ଘାକି। ଇଟା ଏଥିରେ ପାଇଲି ଇଂରାଜୀ ତେତେଲ। ଆଉ ଆମ୍ ଟିକେ ବି ପାଇଛେଁ ଇଟା। ଛୋଟ ଛୋଟଟା, ବେଶୀ ବଡ଼ ବଡ଼ଟା ନାଇଁନ। ବାକି ତ ସବୁ ଫାଟିଛେ, ଲସ୍ ହେଇଛେ। ଦେଖି ପାରବ ଆରେ, ଏଦି, ଏଟା, ହେଟା, ହେଟା, ସେଟା। ତ ଆଜ୍ଞା, ବର୍ଷା ତ ଛାଡ଼ଲା, ବଟ୍ ବହୁତ ଜୋର ଥଣ୍ଡା ଲାଗୁଛେ ରେ ଭାଇ। ଇଟା ଫାଷ୍ଟ ବର୍ଷା ଥିଲା ନା ଖରା ମାସର, ହେଲେ ପୁରା ବହୁତ ଜୋର ଥଣ୍ଡା ଲାଗୁଛେ। ହାତ ମାନେ ତ କେରକେଟି ଗଲା ନା। ଜୋସ୍ ଜୋସ୍ ଏଇଟା। ପହଲା ପହଲା ଜୋସ୍, ଲେକିନ୍ ବହୁତ ମଜା ଲାଗ୍ସି ଏନ୍ତା ଜିନିଷରେ ବୁଲବ ବୋଲେ। ଗାଁ ଗହଲି ମାନକୁ ଭଲ୍ ହେ, ବହୁତଟେ ପଡ଼ିଥିବା। ସେନୁ କାଣା ଗଛ୍ ଖୁଟ୍ ମାନେ ବେଶୀ ଥିସି ଟିକେ। ଇଆଡ଼େ ଟାଉନ ମାନକୁ ହେତେ ଟିକେ ନାଇଁ ଥିସି। ଧୁଇ କରି ଖାଏମା, ଧୁଇ କରି। ତ ଏଇଠି ଉଠ, ଉଠ, ଉଠ। ତ this is ଇଂରାଜୀ ତେତେଲ, ମାନେ ଗଙ୍ଗା ତେତେଲ, ନାଇଁ କେଁ? ଗଙ୍ଗା ତେତେଲ, ଗଙ୍ଗା ତେତେଲ। ଆଜ୍ଞା, ସବୁକେ ଧୁଇ ଦେମା ଏକା ସାଥେ। ଆର୍ ଠୁସୋ ଅଛି, ଧରି। ଧୁଆ କରି ଠୁସବାର କଥା ଗୋ। ହେ, ଆମକେ ବି ଦେଇଦିଅ। ନାଇଁ, ନାଇଁ ଦେ, ନାଇଁ ଦେ, ପାଏନ୍ ପାଇକରି ଇଟା ହେଇଯିବା। ତ ଇଆଡ଼େ ମୁଇଁ ଲାଲ୍ ଲାଲ୍ଟା ସାଇଡ୍ କରିଦେଇଛେଁ, ଆଉ ଇଟା କଞ୍ଚା ସାଇଡ୍ କରିଦେଇଛେଁ, କାଏଁ ଯେ କଞ୍ଚାଟା ମୋର୍ ବୋହୂ ନେଇଯିବେ। ଆଉ ଆଜ୍ଞା ତ ନାଇଁ ଖାନ୍ କହୁଛନ୍, ନାଇଁ ତ ସରିଯାତା ନା ବୋ। ହଁ। ଜଲଦି ସରିଯାତା ଖାଇତା ବେଲେ। ମୁଁ ତ ଭଲ୍, ମୁଇଁ ଜାନେନି ଇଟା ଖାଇ। ତ ଚଲବା ଆଜ୍ଞା, ମୁଇଁ ଠୁସମି। ଯାହାକେ ଝାଡ଼ା ଝୁଡ଼ି ହେଇଥିବା, ବୋଲେ ପାନିଆ ଝାଡ଼ା, ଖଲଖଲା ତେଲ୍ ଯାହାକେ ଝାଡ଼ା ହେଇଥିବା, ତ ଏନ୍ତା କଞ୍ଚାଟା ଖାଇଦେବ ବୋଲେ ଝାଡ଼ା ଅଟକି ଯାସି ପୁରା। ବୋଲେ ବହୁତ ଝାଡ଼ା ପୁରା ଟାଇଟ୍ ହେଇଯାସି, ଏଥିର୍ଲାଗି ଅଟକି ଯାସି ପୁରା। ତ ଖାଇବାର୍ କଥା ରେ ଭାଇ। ତ ଆମର୍ ଇଆଡ଼େ ଆମେ ଗଙ୍ଗା ତେତେଲ୍ କହୁଥିଲୁ, ମୋର୍ ବୋହୂ ବତାଲେ ଆମେ ଇଟା କାଣା କି, ଇଂରାଜୀ ତେତେଲ୍। ନାଇଁ, ଆମେ ଇଂରାଜୀ ତେତେଲ୍ କହୁଥିଲୁ, ମୋର୍ ବୋହୂ ଗଙ୍ଗା ତେତେଲ୍ କହୁଛନ୍। ଆଉ ଇ ହିରୋ କହୁଛେ କି କାଣା ଜିଲେବି ନା ବୋ। ଆଉ ବର୍ଷା ଦେଖ ବହୁତ ଜୋର ହେଇ ବସଲାନ ଆଦେ। ଏ ଦେଖ। ବର୍ଷା ମାସ ଲେଖା ଲାଗୁଛେ ନା? हाँ तो। तो इसको खाने से पहले उसको पहले से छील दो, उसका बीजा बाहर करके, मतलब इसका ये ब्लैक वाला बाहर करके चबा लो ऐसे। ବହୁତେ ଖାନା ପିନା ହେଇଗଲା, ତଣ୍ଟି ଶୁଖିଗଲା ଭାଇ, ଇଟା ହେଇଗଲା ନା। ଅଧା ରଖିଦେଇଛେଁ, ପଛେ ଖାଇମି ଭାଇ। ଏକଲା ଲୋକ୍ କେତେ ଖାଇବ ହୋ? ये मौसम भी बड़ा पागल, ଗଜବ ଲାଗୁଛେ ନାଇଁ? କାତିଲ, କାତିଲ। ପୁରା ଆମର୍ ଗଲି ପୁରା ଶାନ୍ତି ହେଇଥିବା ମାଟି ନାଇଁ କେଁ? ଆଉ ପାଏନ୍ ହେନୁ କେନ୍ତା ଜମିଛେ ଦେଖେଇ ଦିଅ, ନାଲି। ଏ ଦେଖ ନାଲି, ଛୋଟା ନାଲି ନାଇଁ କେଁ? ଆଏ, ଟିନ୍ ଆଲୁଆ ପ୍ଲାଷ୍ଟିକ୍। ଖରା ବାହାରଲା ପରେ ହେ ଭାଇ, ଖରା ବାହାରଲା। ଆରେ ବିଲେ ଜାଗା ଆଦେ ଆଦେ ଚଢୁଛି। ଓହୋ, ଛାଇଁ ରେ। ଖରା ଭେଙ୍କାର ଦିଶୁଛେ ବୋ, ଅରେଞ୍ଜ କଲର ଦିଶୁଛେ ପୁରା। ପୁରା ଦିଶୁଛେ ପୁରା ହେ ଜାଗାଟା। ଖରା ଇଆଡ଼େ ବାଦଲ, କଲା ବାଦଲ। ଇ ଭାଇ ଜନ୍ନତ ରେ ଭାଇ, ସିନ୍ ଦେଖ। ପୁରା ଜନ୍ନତ। ଭେଙ୍କାର ସିନ୍ ଅଛେ ଓ। ପୁରା ସଲିଡ। ଉପରେ କଲା ବାଦଲଟା ପୁରା ବର୍ଷାର, ବାକି ତଲେ ପୁରା ତ ଗଜବ। ଆହା, ଗଜବ ଦିଶୁଛେ ରେ ଭାଇ। ଏତେ ସୁନ୍ଦର ମୁଇଁ କେନ୍ ଦିନୁ ହେଇଗଲି କି ଜାନେ ବାକି। ତ ଡୁବଲା ସୁରଜ ଆଜ୍ଞା, ସୁରଜ ଡୁବୁଛେ ବି ଗଜବ ଦିଶୁଛେ। ଆଚ୍ଛା, ଚୈତନ। ହଁ, ଦିଶୁଛେ ଦେଖ, ସୁରଜ ଡୁବୁଛେ ଯେ। तो ये मैं चला मोमबत्ती लेने, କାଏଁ କି ଲାଇନ୍‌ର ଭରୋସା ନାଇଁନ। ଆଉ ଆଇଫୋନ୍‌ର କ୍ୱାଲିଟି ଦେଖ, ହେନ୍ତା ଫାଟସି ଅନ୍ଧାର ହେଲେ ରେ ଭାଇ। ଇଥିର୍ ଲାଗି ମତେ ବହୁତ ରାଗ ଲାଗ୍ସି, ଲେକିନ୍ ୱାନ୍ ପ୍ଲସ୍ ହେନ୍ତା ନାଇଁ ଫାଟେ ଅନ୍ଧାର ହେଲେ। ତ ଦେଖୁଁ, ଆମର୍ ଘରେ ତ ଜେନେରେଟର ନାଇଁ ଲାଗି, କାଏଁ କର୍ମା? ମୋମବତୀ ନେମା। ଆଜ୍ଞା, ମୋମବତୀ ଅଛେ କେଁ? ନାଇଁ ନ ନା? ହେ, ରଖବାର୍ କଥା। तो यहाँ पे मैं ये मोमबत्ती खरीदने गया था और लाइन चला आया। ये देखो, लाइन चला आया। ये यार, मेरा 10 रुपया बर्बाद हो गया और कुरकुरे तो खाने के लिए लाया था, बट लाइन चला आया। और ଗେଟ୍ ଦେଖ, ଉଡ଼ଲା ନାଇଁ ଫାଇନାଲି। ଏଦେ ସପୋର୍ଟ ରହିଗଲା, ଇଟା ବଦଲତ। तो ଆଜ୍ଞା, चलो चलते हैं, मोबाइल थोड़ा चार्ज बिठानेंगे और ପକୋଡ଼ି ଫକୋଡ଼ା ବନାମା, ଖାଏମା। ଆଉ ହେ ଆମ୍ ଚଟନିର ତିନ୍ ଚାରିଟା ଜୁସ୍ ବନା ହେବା, ଆମ୍ ଚଟନି, ଆମ୍ ରସ୍ ବନାମା, ଆମ୍ ପୁଡ଼ା, ସବୁ କିଛି ବନାମା। ତ ଆଜ୍ଞା, ଭିଡିଓଟା ଏତେ ଥିଲା, ଭିଡିଓଟା ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍ ରେ, तब तक के लिए जय माँ समलेई।